ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ଷ୍ଟପ୍ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଇ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଇଟା ଟାଇମ୍ ହେଇଯାଇଥିଲାନ, ଆଜି ଟିକେ ଲେଟ୍ ହେଇଗଲା ଭିଡ଼ିଓ କରୁନ୍ କରୁନ୍, 9 ବାଜିଥିଲାନ। ତ ରନ୍ଧା ବଢ଼ା ଅଧା ପୁରା ସରିଯାଇଥିଲାନ। ତାପରେ ହେଟା ଟିଫିନ୍ ପତର୍ କରବାର୍ ଲାଗି, ତାମାନେ ସମସ୍ତେ ଖାଇଥିଲେନ ଟିଫିନ୍, ଆଉ ଯେ ଆମେ ଖାଲି ବାକି ଥିଲୁ। ବଏଲେ ନିକେ ଇଟା ଦେଖୁନ୍, ଖରା ବି ହେଇଯାଇଥିଲାନ। 9 ବଏଲେ ନିକେ ଦେଖୁନ୍, 9 ବଜେ କେତେ ଖରା କରିଥିସି ନ, ତ ଚଢ଼େଇମାନେ ବି ପୁରା କେନ୍ତା ହେଇଯାଉଛନ୍ ପାଏନ୍ ଛାଁ ତଲେ ରହେବାର୍ ଲାଗି। ତ ହେଦିନ ବହୁତ ଖରା କରୁଥିଲା। ତ ସମସ୍ତେ ଖାଇସାରିଥିଲେନ, ଲୋକର୍ ବାପା, ବଡ଼ଦାଦା, ମଝିଆଁ ଦା ସମସ୍ତେ ଖାଇଥିଲେନ, ମହେଶ ବି ଖାଇଥିଲେନ, ଛୁଆମାନେ ବି ଖାଇଥିଲେନ। ତ ନାନୀ, ମୁଇଁ ଆଉ ମଦନ ହେଟା ଆସିଛନ୍ ବଏଲେ ଏକା ସାରି ଖାଏମା ବଏଲୁ, ଆରୁ ବଏଲେ ନି ଖାଇଥେ ଯେ ମଦନ ଗାଧି ପାଧି କରି ଆସ୍ଲେ। ଆଉ ଯେ ଏଟା ସମସ୍ତେ ଟିଫିନ୍ ଖାଉଛୁଁ। ଆର୍ ଏଇଟା ଗୁଟେ କଥାର ଚର୍ଚ୍ଚା ଚାଲିଛେ, ଯେନ୍ଟା କି ଆପଣମାନେ ଆଗେ ଭିଡ଼ିଓରେ ରହୁନ୍, ପୁରା ଜାନବେ କାଁ ବାବଦରେ ଏଇଟା କଥା ଚାଲିଛେ ଯେ ମୁଇଁ ଇନ ମ୍ୟୁଟ୍ କରିଦଉଛେଁ, ଆଉ ଯେ ଆପଣମାନଙ୍କୁ ମୁଇଁ ଆଗକେ ବତଉଛେଁ। ତ ଆମର୍ ଟିଫିନ୍ ଏନ୍ତା ମଦନ ଆଇଲେ ମଜା ମଜଲିସ୍ କରସୁଁ, ବଢ଼ିଆ କଥାବାର୍ତ୍ତା ହେସନ୍। ଆମର୍ ପୁତୁରା ବଏଲେ ବି ନି ବହୁତ ବଢ଼ିଆ କଥା ମାନେ କହେସନ୍ ବଏଲେ ନି ମଜା ଲାଗ୍ସି। ଆର୍ ମିଶିକରି ଖାଇବେ ଗୁଟେ ଅଲଗା ତାର୍ ମଜା ରହେସି। ଯିଏ ବି ହଉ, ଯେନ୍ ଫ୍ୟାମିଲି ସାଙ୍ଗେ ପୁରା ମିଶିକରି ରହେବେ ଆର୍ ଖାଇବେ ବଏଲେ ନିକେ ପୁରା ସେଥିରେ ଏକା ସ୍ନେହ ବଢ଼ସି। ଯେନ୍ ବୋଲସନ୍ ହେନ୍ତା ଖାଇବାର୍ ଥିରେ ଏକା ସ୍ନେହ ବଢ଼ସି। ଯେନ୍ ମାନେ ବି ଅଲଗେ ଅଲଗେ ରହୁଛନ୍, ଜାଣା କରୁଛନ୍ ନିକେ, ସାଙ୍ଗ ହେଇକରି ଖାଇବେ ସବୁଦିନ, ଦେଖିବେ ତୁମର ତାକର୍ ବ୍ୟବହାର ପୁରା ଅଲଗା ହେଇଯିବା। ତ ଚାଲୁନ୍ ଇହାଦେ ରନ୍ଧା ବଢ଼ା କର୍ମା, ଯେନ୍ଟା କି ଇଟା ମୁଇଁ ତାମାନେ ଅଣ୍ଡା କଢ଼େଇ ଯେନ୍ ଫ୍ରାଏ ବୋଲସନ୍, କଢ଼େଇ ଫ୍ରାଏ ଅଣ୍ଡା କରିଦେଇଛେଁ, ଯେନ୍ଟା କି ଦେଖୁନ୍ କେତେ ସୁନ୍ଦର ଦିଶୁଛେ ବି। ଆଉ ଛୁଆମାନଙ୍କର ଇଟା ହଉଛେ ଫେଭରାଇଟ୍, ପୁରା ବହୁତ ଟେଷ୍ଟି ହେସି ବୋଲସନ୍ ଆର୍ କହେସନ୍ ସେମାନେ। ତ ଆମର୍ ଲାଗି ଅଛେ ମାଛ୍, ଆମେ ମାଛ୍ ଖାଇଦେମୁ ନାନୀ ମୁଇଁ କରି। ଆଉ ଯେ ବାକି ସମସ୍ତେ ଇଟା ଖାଇବେ ଅଣ୍ଡା ଭଜା, ଯେନ୍ଟା କି କଢ଼େଇ ଫ୍ରାଏ। ମୁଇଁ ଅଣ୍ଡା ଭଜା ବୋଲିଦେସି, ନି ହେଲେ ତାମାନେ ଫ୍ରାଏ ବୋଲସି, ଅଣ୍ଡା ଫ୍ରାଏ, ଯେନ୍ଟା କହିଲେ ବି ହେବା। କଢ଼େଇରେ ବୋଲୁଛୁ ବୋଲେ କଢ଼େଇ ଫ୍ରାଏ, ତାୱାରେ କଲେ ବୋଲମା ତାୱା ଫ୍ରାଏ, ସମାନଟା। ବାକି ଗୁଟେ ଏକା ସବୁ ହେବା, ବାକି ଫ୍ରାଏ ଅଲଗା ଅଲଗା ନା ହେବା, ଯେନ୍ଥିରେ ଯେନ୍ଟା କସନ୍। ତ ଇଟା ଅଣ୍ଡା ଫ୍ରାଏ କରିଦେଲିନ, ଯେନ୍ଟା କି ବୁଲୁ ଭଞ୍ଜା ଆଇଛନ୍, ବହୁତ ଦିନ ପରେ ଇଟା ଆଇଛନ୍। ଆଘ ନିକେ ଭଞ୍ଜା ପଢୁଥିଲେ ବେଲକେ ନିକେ ହେନ୍ତା ଆସ୍ଲେ ପୁରା ବହୁତ ଦିନ ତକ୍ ରହିଯାନ୍, ପୁରା 8 ଦିନ 10 ଦିନ ପୁରା ମଜା କରୁଁ ସମସ୍ତେ ପୁରା ଆସ୍ଲେ। ଆମର୍ ଘରେ ସମସ୍ତେ ପୁରା ଆସ୍ବାକେ ବି ଇଚ୍ଛା କରସନ୍, ଯେହେତୁ ଆମର୍ ମାନଙ୍କର୍ ସ୍ନେହ ପାଏସନ୍ କି ନି, ସେଥିର ଲାଗି ସେମାନଙ୍କର୍ ବି ପୁରା ଇଚ୍ଛା ହେସି ରହେବାଟା। ତ ଭଞ୍ଜା ଯିମି ନ ବୋଲୁଥିଲେ, ବଏଲେ ନିକେ ଆମେ ରହ 2 ଦିନ, ଆଇସ ଇହାଦେ ଗଲେ କେନ ଆସି ପାରବ ବଏଲୁ, ଆଉ ବଏଲେ ସେ ରହେଲେ। ବଏଲେ ଇଟା ସକାଲେ ଇଟା ସେ ତ ଆଇସିଥିଲେ ତାର୍ ଆର ଦିନ, ଯେନ୍ଟା କି 2 ଦିନ ହେଇଥିଲା ନ, ଇଟା 3 ଦିନ ଦିନେ, ତାମାନେ 4 ଦିନ ଦିନେ ସେ ଗଲେ। ବଏଲେ ଇଟା ହେଦିନ ସକାଲେ ଇଟା ଆମେ ଯେନ୍ ତ ମନ୍ଦିର୍ ଯାଇଥିଲୁ ଯେନ୍ ଦିନ, ହେଟା ତ ଗଲା, ସେଦିନ ତ ମନ୍ଦିର୍ ମୁନ୍ଦାର ଗଲୁ, କିଛି ଏନ୍ତା ମାଛ ମାଂସ ନି କରି। ବଏଲେ ଇଟା ତାର୍ ଆର ଦିନଟା, ଯେନ୍ଟା କି ଇଟା ଅଣ୍ଡା ଫ୍ରାଏ କରିଦେଇଛେଁ, ଆଉ ଯେ ମାଛ ଅଛେ, ବଏଲେ ଇଟା ଖାଇବେ ସମସ୍ତେ। ଆଉ ବଢ଼ିଆ ସୁନ୍ଦର ହେଇଥିଲା, ବହୁତ ଟେଷ୍ଟି ହେଇଥିଲା ବୋଲି କହୁଥିଲେ ବି। ତ ଭଞ୍ଜା ଆସ୍ବେ, ରହେବେ 2 ଦିନ ବଏଲେ ବହୁତ ବଢ଼ିଆ ହେସି। ଯିଏ ଆସ୍ଲେ ବି ତାମାନେ ବହୁତ ସଉକି ଲାଗ୍ସି ବି, ମସ୍ତି କରସନ୍ ସମସ୍ତେ ଛୁଆମାନେ ଯେ ବହୁତ ଭଲ୍ ଲାଗ୍ସି। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ବତଉଛେଁ କାଥିର୍ ଲାଗି ଆମେ କଥାବାର୍ତ୍ତା ହଉଥିଲୁ ଆଉ କାଣା କାଣା କରୁଥିଲୁ ଯେ। ରନ୍ଧା ବଢ଼ାଟା ଆଘ ତାମାନେ ରାନ୍ଧି ଦେଇ ସାରିଥିଲିନ ସବୁ ଯାକର୍, କାଣା କାଣା ରାନ୍ଧିଛେଁ ଯେ। ତ ଇଟା ନିକେ ପଣସ ଭଜା କରିଦେଇଛେଁ, ଆଉ ଯେ ଜହ୍ନି ରାଇ କରିଦେଇଛେଁ ପୁରା ସ୍ପେସିଆଲ୍ କରି ଗୁରସ୍ ଦେଇକରି। ଆଉ ଗୁରସ୍ ଦେଇକରି ଏକା ଜହ୍ନି କବେ, ଅଲଗା ଜିନିଷ୍ କିଛି ନି, ସୁର୍ଷୋ ଦେଲେ ବି ହେବା। ହେଟା ମାଛ୍ ଭଜା ଅଛେ ଏଥିରେ। ଆଉ ହେଟା ତାମାନେ ବାଇଗନ୍ ଭର୍ତ୍ତା କରିଦେଇଛେଁ, ଦାଏଲ୍, ଏତେ ଏକା କର୍ମି ନ। ବଏଲେ ନିକେ ମାଛ ମାଂସ ଖାଇବେ ବଏଲେ ତ ଅଲଗା ଜିନିଷ୍ ଆର୍ ଦରକାର୍ ନି ପଡ଼େ, ହେଥିର ଲାଗି। ତ ଆମ୍ ବି ବହୁତଟେ ମିଲୁଛେ ଆମ ଇନ। ଆଉ ଇଟା ପଖାଲ୍ ଦୁଇ ବେଲା ଲାଗି କରାହେଇଛେ। ଇହାଦେ ବି ଅଧା ଶୁଖା ଭାତ୍ ବି କରିଦେଇଛୁଁ ଆଉ ଅଧା ପଖାଲ୍ ବି କରିଦେଇଛୁଁ, ଯିଏ ଯେନ୍ଟା ଖାଇବେ ଖାଇବେ, ସେଥିର ଲାଗି। ତ ଆମର୍ ଖାନା ପିନା ସବୁ ସରିଗଲା। ଆଉ ଯେ ଇଟା ମୁଇଁ ଆଇଲି କପଡ଼ା ଲତା ଚଉଁତି, ଆର୍ ଖାଇବାର୍ ଭିଡ଼ିଓ ନାଇଁ କରିନ। ତ ପ୍ରସ୍ତାବ ପଡ଼ିଛେ ମହେଶର୍ ଲାଗି ଟୁକେଲ୍ ଦେଖି ଯିବାର୍ ଲାଗି। ତ କେନ୍ କେନ୍ ଆଡ଼େ ଯିବାର୍ ଲାଗି ଯେ ନିକେ ବହୁତଟେ ପ୍ରସ୍ତାବ ଆଇଛେ। ଗୁଟେ ଠାନ୍କେ ତ ଦେଖି ଯାଇଥିଲୁ ଯେ ସେଟା ତାମାନେ ନାଇଁ ହେଲା ବଏଲେ ନିକେ ସେଟା ତାମାନେ ଚୁପ୍ କରିଦେଲୁ ଆମେ ବି। ଆଉ ତାମାନେ ଟାଇମ୍ ବି ନି ଥାଇନ ସେଟା, ଆର୍ ଇହାଦେ ବି ଟାଇମ୍ ନାଇନ ବିହା କରବାର୍। ତ ଦେଖା ଚାହାଁ କରି କରି ରଖିଥିଲେ ନିକେ, ତାମାନେ ଆଏବାର୍ ବର୍ଷ ଜଲ୍ଦି କରମି ବୋଲିକେ ଭାବୁଛେଁ। ହେନ୍ତା ପ୍ରସ୍ତାବ ମାନେ ପଡୁଛେ ତାହାକୁ, ବହୁତଟେ ଖବର୍ ଦଉଛନ୍। ଆଉ କେନ୍ଟା ଦେଖିଯିମୁ, କାଣା କରମୁ ଯେ ସେଟା ଆପଣମାନେ ଭିଡ଼ିଓରେ ଆଗକେ ରହିଲେ ଜାନବେ। ତାମାନେ ଗୁଟ୍ ଗୁଟ୍ ଭିଡ଼ିଓ ଦେଇତେଲ୍ ଯିମି। ତ ସେଥିରର୍ ଲାଗି ବେଲେ ନି ଇଟା ପଡ଼ିଛେ ଦୁଇ ତିନିଟା ପ୍ରସ୍ତାବ। ବେଲେ କେନ୍ କେନ୍ଟା ନାନୀ ବୋଲିକି ସମସ୍ତେ ଯିମା ବୋଲିଥିଲେ ଯେ ନାଇଁ, ଆମେ ନି ଯାଉଁ, ତୁମେ ଆଘ ଯ, ଆଘ ପିଲା ଦେଖିକରି ଆସୁ, ତାପରେ ଘରର୍ ମା ବାପା ଆଘ ଦେଖୁନ୍, ତାପରେ ବାକି ଲୋକ୍ ଗଲେ ବି ଚଲବା। ତ ଇଟା ସନ୍ଧ୍ୟାରେ ଦେଖୁନ୍ ଧୁକା ପବନ କଲା, ହେଟା ବାଏର୍ ଆଡ଼େ ଯାଇଥିଲୁ ଯେ ବହୁତଟେ ଧୁକା କରୁଥିଲା। ଆଉ ଯେ ଇଟା ବସିଛୁଁ ପୁରା ଗଧା ପଧା ସାରିକରି, ଆମର୍ ସନ୍ଧ୍ୟା ଟାଇମ୍ରଟା ହଉଛେ ଇଟା, ଇନ ବସବାଟା ଗଧା ପଧା ସାରିକରି। ଆଉ ଦେଖୁନ୍ ଇଟା 6:30 ଉପରକେ ହେଇଥିଲାନ ଆର୍ ପାଗ୍ କେନ୍ତା କରିଛେ। ହେଟା ଦାଦା ଚନା ଚକେଲ୍ କରିଥିଲୁ ଯେ ନିକେ ସେଟା ଖାଉଛନ୍, ଗୁଟେ ଦେଇଥିବେ ବୋଇଲେ ଖାଏସନ୍ ଭୁଜା। ଆର୍ ଡଗି ବି ଖରା ପୁରା ଆରାମ ଥଣ୍ଡା ପବନ ଦଉଛେ ଯେ ବହୁତ ଆରାମରେ ତାମାନେ ସେ ଅଛେ। ବୋଇଲେ ଇଟା ନାନୀ ମୁଇଁ କରି ସମସ୍ତେ ଖାଇସାରିଲେନ, ଗୁଟେ ଗୁଟେ ମହେଶ ବି ଖାଇଲେ। ସବୁ ଗରମ ଗରମ ଖାଇଲେ ବହୁତ ଟେଷ୍ଟି ଲାଗ୍ସି। ଆଉ ମୁଇଁ ବି ଆପଣମାନଙ୍କୁ କହିଛେଁ ବହୁତ ଭଲ୍ ଲାଗ୍ସି ବୋଲିକରି, ଆପଣମାନେ ଆଗର୍ ଭିଡ଼ିଓରେ ଦେଖିଥିବେ ଚନା ବରା। ତ ଆମେ ମଝି ଇଟା ଲଗାତାର ନି କରୁଁ, ଇଟା ଭିଡ଼ିଓ ଅଛେ ବୋଲିକରି ମୁଇଁ ଦେଇ ଦଉଛେଁ, ବାକି ନି ଇଟା ଛଡ଼ା ଛଡ଼ା କରସୁଁ। ସବୁଦିନ ଖାଇବେ ବୋଇଲେ ଚନା ପେଟ୍ ଗ୍ୟାସ୍ ବି ହେବା, ତ ଭଲ୍ ବି ନି ସେ ଦିହର୍ ଲାଗି ଏନ୍ତା ସବୁଦିନ ଖାଇବାଟା। ବୋଇଲେ ହେନ୍ତା ମଝିରେ ମଝିରେ କରସୁଁ, ବାକି ଭିଡ଼ିଓ ରହିଯାଇଥିବା ବୋଇଲେ ତ ବାଧ୍ୟ ଦେବେ ନ, ପାଖେ ପାଖେ ହେଇଯିବା, ସବୁଦିନ ଡେଲି ଖାଉଛନ୍ ବି ବୋଲବେ। ତ ହେନ୍ତା ଏ। ତ ମହେଶର୍ ଲାଗି ହେଟା ଚାଲିଛେ ଦେଖା ଚାହାଁ କରବାର୍ ଲାଗି। ଆର୍ ଦେଖି ବି ଯାଉଛନ୍, ଗଲେନ କେତେ ଜାଗାରେ। ମୁଇଁ ଭିଡ଼ିଓ ବୁଡ଼ା ଏନ୍ତା କିଛି ନି, ଯେନ୍ଟା ଠିକ୍ ହେଲେ ସିନା ଦେବେ, ନି ହେଲେ ଏନ୍ତା ଦେଇଦେଲେ ଭଲ୍ ନି। ଆର୍ ଯଦି ବିହା ବି ଇହାଦେ କରୁନି ଇ ବର୍ଷ, ଯେହେତୁ ଖରା ପଲେଇ ଆସ୍ଲାନ, ଅଷାଢ଼ ମାସେ ବି ନି କରୁ। ଆଉ ଅଷାଢ଼ ମାସେ ଗଲେ ଲୋକ୍ ବାକ୍ ଭଲ୍ ଏକା ନି ଲାଗେ। ତାର୍ ଠିକ୍ ଟାଇମ୍ରେ କରବେ ବୋଇଲେ ବଢ଼ିଆ ଜାନୁଆରୀ ଫେବୃଆରୀ ମାସେ ତ ବହୁତ ଭଲ୍ ହେସି ସେନ୍ତା ମାସେ କଲେ। ଆଉ ହେଥିର ଲାଗି ଇଟା ଦେଖା ଚାହାଁ ଚାଲିଛେ, କେନ୍କେ ଦେଖି ଗଲେ, କେନ୍ ଜାଗା ଗଲେ, ଆପଣମାନେ ତ ଭିଡ଼ିଓରେ ସବୁ ପାଇପାରବେ। ତ ଦେଖୁନ୍ ଇଟା ମେଘ ପୁରା ବର୍ଷା ଆସିଗଲାନ, ଅନ୍ଧାର ହେଇଗଲାନ। ଆଉ ହେଟା ଧୁକା ପବନ ହେତେ ବେଲୁ କରିଥିଲାନ ବୋଇଲେ ଟିକେ ମେଲା କରିଥିଲା, ଥଣ୍ଡା ପବନ ଦଉଥିଲା। ତାରପରେ ବହୁତଟେ ପୁରା ରାତିରେ ବର୍ଷା ହେଲା।